ଆସ, ଆଜି ଆମେ ପଢ଼ମା ସେଟ୍‌ର ପ୍ରକ୍ରିୟା। ସେଟ୍‌ର ପ୍ରକ୍ରିୟା ବା ସେଟ୍ ଅପରେସନ୍। କାଣାକେ କହେସୁଁ ସେଟ୍ ଅପରେସନ୍? ଅପରେସନ୍ ନାଇଁ, ଡାକ୍ତରୀ ଅପରେସନ୍ ନୁହେଁ, ଇଟା ହଉଛେ ସେଟ୍‌ର ଅପରେସନ୍। କେନ୍ତା? ମ୍ୟାଥମେଟିକାଲ ଅପରେସନ୍ କାଣା ବା ମ୍ୟାଥମେଟିକାଲ ପ୍ରକ୍ରିୟା ବା ଗଣିତର ପ୍ରକ୍ରିୟା ମାନେ କାଣା ଥିସି? କାଣା କହ? ଗଣିତରେ କାଣା ମୌଳିକ ପ୍ରକ୍ରିୟା ମାନେ ଥିସି? ନାଇଁ, କାଣା ଥିସି ଗୁଟେ? ଯୋଗ, ବିଯୋଗ, ଗୁଣନ, ହରଣ, ଏଡିସନ୍, ସବଟ୍ରାକ୍ସନ୍, ମଲ୍ଟିପ୍ଲିକେସନ୍, ଡିଭିଜନ୍। ଇମାନେ ହଉଛନ୍ ସମସ୍ତେ ଗଣିତର ପ୍ରକ୍ରିୟା। ଗଣିତରେ ଏମାନେ ମୌଳିକ ପ୍ରକ୍ରିୟା, ଆହୁରି ଅନେକ ପ୍ରକ୍ରିୟା ମାନେ ଅଛେ। ସେନ୍ତେ ସେଟ୍‌ରେ ବି କେତେଟା ପ୍ରକ୍ରିୟା ଆମେ ବ୍ୟବହାର କରସୁଁ। ସେ ବିଷୟରେ ଆମେ ଆଲୋଚନା କର୍ମା ଆଜି କି ସେଟ୍‌ର ପ୍ରକ୍ରିୟାଟା କାଣା ଏ, ଇଥି କାଣା କରାଯାଇ ପାରସି। ସେନ୍ଥରେ ଏନ୍ତା ଯୋଗ, ବିଯୋଗ, ଗୁଣନ, ହରଣ କରସୁଁ ଅଙ୍କମାନକୁ ନେଇକିରି, ପୂର୍ଣ୍ଣ ସଂଖ୍ୟା, ଭଗ୍ନ ସଂଖ୍ୟା, ଦଶମିକ ସଂଖ୍ୟା, ଘାତ ସଂଖ୍ୟା, ସମସ୍ତଙ୍କୁ ନେଇକିରି ଯେନ୍ତା କରସୁଁ, ସେନ୍ତା ସେଟ୍ ମାନେ ଯଦି ଥିବା, ତାହେ କେନ୍ତା କରି କର୍ମା? ତାହେଲେ ତାର ପହେଲା ହେଲା ସଂଯୋଗ। ସେଟ୍ ପ୍ରକ୍ରିୟାରେ ପହେଲା ହେଲା ସଂଯୋଗ। ଯେନ୍ତା ମ୍ୟାଥମେଟିକ୍ସରେ ଯୋଗ, ସେଟା ହଉଛେ ସଂଯୋଗ। ଏଟାକେ ଇଂରାଜୀରେ କହେସୁଁ ୟୁନିୟନ। ୟୁନିୟନ ବା ସଂଯୋଗ, ୟୁନିୟନ ଅଫ୍ ସେଟ୍ସ, ସେଟ୍ ମାନଙ୍କର ସଂଯୋଗ କାଣା? ଇଟାକେ ବେଲେ ଜାନବାର୍‌କେ ହେଲେ ଆମେ ପହେଲା ସେଟ୍ କେତେଟା ନେମା। ପହେଲା ସେଟ୍ ନେମା ଏ। ଏ ସେଟ୍‌ରେ ଉପାଦାନ ମାନେ କାଁ କାଁଟା ନେମା? ଦେଖ, 1, 2, 3, 4 ଆଣ୍ଡ 5। ବି ସେଟ୍‌ରେ ନେମା, କାଣା ନେମା କହ? 2, 4, 6 ଆଉ 8। ଆମେ ଏ ସେଟ୍ 1, 2, 3, 4, 5 ଆଉ ବି ସେଟ୍ ନେଲା 2, 4, 6 ଆଉ 8। ଇଟା ନେଲା ଆମେ ଦୁଇଟା ସେଟ୍। ଏଥର ଇମାନଙ୍କର ସଂଯୋଗ ବାହାର କର୍ମା ବା ୟୁନିୟନ। ଏ ୟୁନିୟନ ବି, ୟୁନିୟନ ଚିହ୍ନ କେନ୍ତା ଦଉଛୁଁ? ୟୁ ଭଲିଆ ଦଉଛୁଁ, ଉପର ଆଡ଼କେ ଦେଖ। ୟୁ ଭଲିଆ ଉପର ଆଡ଼କେ ପୁରା ଅବିକଲ ୟୁ ଭଲିଆ ଲେଖମା, ଏ ୟୁନିୟନ ବି। ତ କାଣା ଲେଖମା? ପହେଲା ଏ ସେଟ୍ ଲେଖମା। ଏ ସେଟ୍‌ରେ ଉତ୍ପାଦାନ ମାନକୁ ଲେଖୁଁ, କେନ୍ କେନ୍ଟା ଅଛେ? 1 ଅଛେ। ତ 1 ନୁ ଆରମ୍ଭ କର୍ମା। ଏ ସେଟ୍‌ର ଉପାଦାନ ମାନେ ଯେନ୍ତା ଆମର ଯାହା ଯାହା ଅଛେ, 1, 2, ତାପରେ 3, 4 ଆଉ 5। ତାପରେ ୟୁନିୟନ ଚିହ୍ନ ଦେମା, 2 ନମ୍ବର ସେଟ୍‌କେ ଲେଖମା। କାଣା? 2, 4, 6 ଆଉ 8, ଦୁଇ ଉପାଦାନ ଲେଖିଦେଲା। ଏଥର ଆମେ ଇକ୍ୱାଲ ସାଇନ୍‌ଟେ ଦଉଁ, ତାରପରେ କାଣା ବାହାର କର୍ମା, କେତେ ହେବା ଦେଖମା। କାଣା ସେ ୟୁନିୟନର ମୂଳ ଜିନିଷ ହେଲା, ସାଧାରଣ କଥା, ଆମେ ଯୋଗରେ ଯେନ୍ତା ମିଶାସୁଁ, 3 ଯୋଗ 4 7 ହେସି, ହେନ୍ତା ଦୁହି ସେଟ୍‌ର ଉପାଦାନ ମାନକୁ ମିଶେଇ ଦେସୁଁ। ସମକୁ ଲେଖମା, କେନ୍ସିଟାକେ ନା ଛାଡ଼ୁ, ଏ ସେଟ୍‌ରଟା ବି ନା ଛାଡ଼ୁ, ବି ସେଟ୍‌ର ବି ନା ଛାଡ଼ୁ, କିନ୍ତୁ କୌଣସି ଉପାଦାନକେ ରିପିଟ୍ ନା କରୁ, ଦୁଇଥର ନା ଲେଖୁ, ଥରେ ଲେଖମା। ଯେନ୍ଟା ବି ହେବା ଥରେ ଲେଖିକିରି ଆମେ ଇନ ଫର୍ନିଶ କର୍ମା, ଲେଖମା। ଦୁଇଥର କେନ୍ସିଟା ଲେଖବାର୍ ନାଇଁନ। ଯେନ୍ତା କି ଦେଖ, 1 ଲେଖଲା, ତାପରେ 2 ଲେଖମା, 2 ଦୁଇଥି ଅଛେ, ଆମେ ସିରିୟଲି ଛୋଟ୍ ନୁ ବଡ଼ କରି ଲେଖୁଛୁଁ, ହେଥିର୍ଲାଗି 2 ଲେଖଲା, ତାପରେ 3 ଲେଖଲା, 3 ଦୁଇଥି ନାଇନ, ଗୁଟେଥି ଅଛେ। ତାପରେ ଆମେ 4 ଲେଖଲା, ଦୁଇଥି 4 ଅଛେ, ତ ଗୁଟେ 4 ଲେଖମା। ସେ 5 ଗୁଟେଥି ଅଛେ ଏ ସେଟ୍‌ରେ, ଲେଖିଦେଲା। ତାପରେ 6 ଦୁଇଥି ନାଇନ, ସେଟା ବି ଲେଖବାରେ ପଡ଼ବା। 8 ଅଛେ ଗୁଟେଥି ବି ସେଟ୍‌ରେ, ସେଟା ବି ଲେଖମା। କେନ୍ସିଟାକେ ନା ଛାଡ଼ୁ, ଏ ସେଟ୍, ବି ସେଟ୍, ଦୁଇ ସେଟ୍‌ର ସବୁ ଉପାଦାନ ଲେଖମା, କିନ୍ତୁ କେନ୍ସି ଉପାଦାନକେ ଡବଲ ନାଇଁ ଲେଖୁ, ସିଙ୍ଗଲ ଥରେ ଲେଖମା। ଦେଖ, ଦୁଇ ଜାଗାନ 2 ଅଛେ, ଗୁଟେ 2 ଲେଖଲା, ଦୁଇ ଜାଗାନ 4 ଅଛେ, ଗୁଟେ 4 ଲେଖଲା। ବାକି ଏ ସେଟ୍ ଆଉ ବି ସେଟ୍ ବାକି ଯେନ୍ଟା ମାନେ ରହେଲେ ସମସ୍ତଙ୍କୁ ବି ଲେଖଲା, କେନ୍ସିଟାକେ ନା ଛାଡ଼ୁ। ଇଟା ହେଲା ଏ ୟୁନିୟନ ବି ବା ଏ ସଂଯୋଗ ବି। ଯୁଡ଼େ ସେଟ୍‌ର ସଂଯୋଗ ଏନ୍ତା ଆମେ ବାହାର କରସୁଁ। ଏଥର ଆମେ ଦେଖମା ଆସ, ଇତାର ବାହାରେ ଛେଦ, ଛେଦ ପ୍ରକ୍ରିୟା ଗୁଟେ ଅଛି, ସେଟ୍ ମାନଙ୍କର ଛେଦ, ଛେଦ ସେଟ୍ ବା ଇଣ୍ଟରସେକ୍ସନ୍ ସେଟ୍ କେନ୍ତା କରି ଆମେ ବାହାର କର୍ମା। ୟୁନିୟନ ସେଟ୍ ତ ଜାନଲା ଏତେବେଲେ ଯାଏ, ଏହାଦେ ଦେଖମା ଇଣ୍ଟରସେକ୍ସନ୍ ସେଟ୍ ବା ଛେଦ ସେଟ୍ କେନ୍ତା ବାହାର କରସନ୍। ଇଟା ମାଇନସ୍ ଭଲିଆ ନୁହେଁ, ଇଟା ଅଲଗା ଜିନିଷ୍ ଏ। ମାଇନସ୍ ଲାଗି ଅଲଗା ଜିନିଷ୍ ଗୁଟେ ଅଛେ ସେଟ୍‌ରେ। ତ ଇଣ୍ଟରସେକ୍ସନ୍ ଅଫ୍ ସେଟ୍ ବା ଇଣ୍ଟରସେକ୍ସନ୍ ସେଟ୍ସ କେନ୍ତା କରି ବାହାର କର୍ମା ଦେଖୁଁ ଆମେ। ଆମେ ବି ଏଥିଲାଗି ଇଣ୍ଟରସେକ୍ସନ୍ ବାହାର କରବାର୍‌କେ ହେଲେ ଦୁଇଟା ସେଟ୍ ନେବାରେ ପଡ଼ବା। ପହେଲା ଗୁଟେ ସେଟ୍ ଏ ନେବାର୍‌କେ ପଡ଼ବା, ଆଉ ଗୁଟେ ସେଟ୍ ବି, ବା ଯେ କୌଣସି ତୁମେ P, Q ବି ନେଇପାର। କାଣା ନେମା କହ? ଏ ବି ନେମା ସେଟ୍ ମାନେ, ତ ସେଟ୍ ମାନଙ୍କର ଉପାଦାନ ବି ଆଗର ଭଲିଆ ଲେଖବାରେ ପଡ଼ବା। ତାହେଲେ ଆମେ ଲେଖୁଁ ସେଟ୍ ଏ, ତାର ଉପାଦାନ କାଁ କାଁଟା ଲେଖ୍ମା ଦେଖ। ଆମେ ଯଦି ତାଲିକା ପଦ୍ଧତିରେ ଲେଖ୍ମା ବେଲେ 1, 2, 3, 4, 5 ଏନ୍ତା ବି ଲେଖିପାରୁ। ଯଦି ନା ଲେଖ୍ମା, ସୂତ୍ର ପଦ୍ଧତିରେ ଲେଖ୍ମା ବେଲେ ଦେଖ, x such that x equals 2n। ଆମେ ଲେଖ୍ମା x equals 2n। x ଏକ ଯୁଗ୍ମ ସଂଖ୍ୟା, 2n ନା ଲେଖ୍ଲା, x ଏକ ଯୁଗ୍ମ ସଂଖ୍ୟା, ସାଦା ହିସାବେ ଲେଖ୍ଲା। ଦେଖ, ସେ ଭଳିଆ ଲେଖିପାରିଥିତା, ନା ଲେଖ୍ଲା। ତ ସରଳ ହିସାବେ ଲେଖୁଁ, x ଏକ ଯୁଗ୍ମ ସଂଖ୍ୟା ଏବଂ x is greater than 6। ଠିକ୍ ଅଛେ, ସରଳ ହିସାବେ ଲେଖୁଁ। ତାହେଲେ B set କିଛି ଉପାଦାନ ମାନେ କିମ୍ବା ଦେଖ, ଏବଂ x is less than 10 ଲେଖାଇଦେଲା, 6 ନା ଲେଖୁଁ। ଏଥର B ସେଟ୍ର ଉପାଦାନ ମାନେ ଲେଖୁଁ। x such that କାଣା ଲେଖ୍ମା ଦେଖ, ଯେନ୍ତା ଲେଖ୍ସୁଁ, x କାଣା ଲେଖ୍ମା ଏଇ ଜାଗାରେ? ଏକ କାଁ ସଂଖ୍ୟା ନା ଲେଖ୍ଲେ ବି ଆମେ ଗଣନ ସଂଖ୍ୟା ଯଦି ଲେଖ୍ମା, ଗଣନ ସଂଖ୍ୟା ନା ଲେଖିରି ବିଲଙ୍ଗସ୍ ଟୁ N ବି ଲେଖିପାରମା। ଏବଂ କାଣା ଲେଖ୍ମା? x is less than 10 ବା ଲେସ୍ ଦେନ୍ ଇକ୍ୱାଲ୍ସ 10 ଲେଖ୍ମା। A ସେଟ୍ରେ ହେଲା ଯୁଗ୍ମ ସଂଖ୍ୟା ମାନେ ରହେଲେ x is less than 10, B ସେଟ୍ରେ ଲେଖ୍ମା x is less than equals 10। ତାକର୍ A intersection B ବେଲେ Uର ପୁରା ଉଲ୍ଟା ଦିଆହେସି। A intersection B କେନ୍ତା କରି ବାହାର କର୍ମା? ତାର୍ ଆଗରୁ ଆମେ ଇ ଦୁହି ସେଟ୍ର ତାଲିକା ପଦ୍ଧତିରେ ଲେଖବାର ଆବଶ୍ୟକତା ଅଛି। A ସେଟ୍ରେ କାଁ କାଁ ଉପାଦାନ ଅଛନ୍, B ସେଟ୍ରେ କାଁ କାଁ ଉପାଦାନ ଅଛନ୍, ଆମେ ସୂତ୍ର ପଦ୍ଧତିରେ ଲେଖିଛୁଁ, ସେଟ୍ ବିଲ୍ଡିଂ ମେଥଡ଼ରେ, ଯାକି ଆମେ କରୁଁ। ଦେଖ, ରୋଷ୍ଟର ମେଥଡ଼ରେ A ସେଟ୍ରେ କାଣା ଲେଖା ହେଇଛେ? ଯୁଗ୍ମ ସଂଖ୍ୟା ମାନେ 2, 4, 6 ଆଉ 8। x is less than 10 ବେଲେ 10ରୁ ସାନ୍ ଯୁଗ୍ମ ସଂଖ୍ୟା ମାନେ ହେଲେ 8 ଯାଏ। ଏନ୍ତା B set ଦେଖୁଁ, B ସେଟ୍ରେ ବି ଏନ୍ତା ଅଛେ ଗଣନ ସଂଖ୍ୟା, କିନ୍ତୁ 10 ପର୍ଯ୍ୟନ୍ତ, 10 ବି ମିଶାମା। ତ କେତେରୁ ଷ୍ଟାର୍ଟ ହେବା? 1, 2, 3, 4, 5, 6, 7, 8, 9 ଆଉ 10। ଏତ୍କିଟା ହେଲା ଆମର୍ B set. ଜାନଲ, A ସେଟ୍ରେ ହେଲା 2, 4, 6, 8, ଆଉ B set ହେଲା 1, 2, 3 ଅପ୍ ଟୁ 10। ତାହେଲେ A intersection B ଯେନ୍ତା ଆମେ ଲେଖୁଥିଲା A union Bରେ ହେନ୍ତା ଲେଖ୍ମା। A ସେଟ୍ର ଉପାଦାନ ମାନେ ଲେଖ୍ଲା 2, 4, 6, 8, ଇଣ୍ଟରସେକ୍ସନ୍ ଚିହ୍ନା ଦେମା। ତାପରେ B ସେଟ୍ର ସବୁ ଉପାଦାନକେ ଲେଖ୍ମା, ଯେନ୍ ଯେ ବି ଅଛି। କାଣା ଅଛି B ସେଟ୍ରେ? 1, 2, 3, 4, 5। ଏଇଟା ସବୁ କେତେ ଯାକ ଯିମା ଆମେ? 10 ପର୍ଯ୍ୟନ୍ତ। ମୁଇଁ ସର୍ଟରେ ଲେଖିଦେଲି, ଡଟ୍ ଡଟ୍ ଦେଇକିରି। ତୁମେ ପୁରା ସବୁ ଉପାଦାନ ବି ଲେଖିପାର କିମ୍ବା ଡଟ୍ ଡଟ୍ 10 ଲେଖିଲେ ବି କିଛି ନାଇଁ। ବର୍ତ୍ତମାନ ଇଣ୍ଟରସେକ୍ସନରେ କାଁ କରସୁଁ? କିଛି ନାଇଁ, ଏକଦମ ସହଜ, ୟୁନିୟନର ଆହୁ ସହଜ। ଦୁହି ସେଟ୍ ଥି ଯେନ୍ ଉପାଦାନ ମାନେ ଥିବା, ସେମାନଙ୍କୁ ଖାଲି ଲେଖ୍ମା। ଗୁଟେ ସେଟ୍ ଥି ଥିଲେ ନା କରୁ, ଛାଡ଼ିଦେମା। Aରେ ଏକଲା ଥିଲେ କି Bରେ ଏକଲା ଥିଲେ ଛାଡ଼ିଦେମା। A ଆଉ B ଦୁହି ଥି ଯେନ୍ଟା ଥିବା ଯେନ୍ ଉପାଦାନ, ସେଟା ଖାଲି ଲେଖ୍ମା। କେନ୍ କେନ୍ଟା ଅଛି କହ, ରିପିଟ୍ ହେଇଛେ ଇନ? ଗୁଟେ ଦିଶୁଛେ 2, ଦିଶୁଛେ, ରାଇଟ୍? 2 ଗୁଟେ ଦିଶୁଛେ, ଦୁହି ଥି ଅଛେ। ଆଉ କେନ୍ଟା? 4 ଅଛେ, ନାଇଁ? ଆହୁରି କିଛି ଅଛେ? 6 ବି ଅଛେ। ଆଉ କେନ୍ଟା ଅଛେ? 8 ବି ଅଛେ। ତାହେଲେ ଆମେ ଇଣ୍ଟରସେକ୍ସନରେ ଲେଖ୍ମା 2, 4, 6, 8। ଇ ଚାରିଟା ତ ଆମର୍ ରିପିଟ୍ ହେଇଛନ୍, ହେଥିଲାଗି ଇଣ୍ଟରସେକ୍ସନ୍ ହେଲା 2, 4, 6, 8। A intersection B ନୁ ଆମେ ଜାନି ପକାଲା। ହେଲା?